ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ମା ଅଷ୍ଟସ୍ୱରୂପା। ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ହିଁ ଥିବେ। ଆଉ ଇନ କିନି ରନ୍ଧା ବଢ଼ା ଇନ ଆମର୍ ହେଇଗଲାନ ଷ୍ଟାର୍ଟ। ଆଉ ଆମେ ସକାଲର୍ କାମ୍ ସବୁ ସାରି ସାଇଲୁନ। ଏଇଟା ଟାଇମ୍ ହଉଥିଲାନ 9:30, 9:30 ହେନ୍ତା ହଉଥିଲା। ତ ସିଆଡ଼େ କିନି ଭାତ୍ ଉହ୍ଲେଇ ନେଇଥିଲିନ ମୋର୍ ଶାଶ୍, ଆଉ ଦାଏଲ୍ ବସେଇ ନେଇଥିଲେ, ଆଉ ହିଆଡ଼େ ଯାଇଛନ୍। ଆଉ ଇନ ମୁଇଁ କାଟୁଛେଁ କୁନ୍ଦ୍ରୁ, ଆଉ କୁନ୍ଦ୍ରୁ ଭଜା କର୍ମି। ଆଉ କାଣା କାଣା ରାନ୍ଧ୍ମି ଆପଣମାନଙ୍କୁ ସବୁ ସେୟାର କର୍ମି। ମୋର୍ ଭିଡିଓ ଥି କଣ୍ଟିନ୍ୟୁ ରହୁନ୍, ଦେଖବେ ଆପଣମାନେ। ତ ଚାଲୁନ୍ ଦେଖମା, ଏଟା ମୁଇଁ କାଟି କୁଟା ସାଇଲିନ। ଆର୍ କୁନ୍ଦ୍ରୁକେ କିନି ଧୁଇ କରି ସିଆଡ଼େ ଭାଜି ଦେମି। ସୋଜ୍ ଭାଜ୍ମି କହ ତ ତେଲେ ଏନ୍ତା ଖାଲି ହଲ୍ଦି ନୁନ୍ ଟିକେ ଦେଇକରି। ଆଉ ଏଇଟା କିନି କର୍ଲା ଆମର୍ ବାରିଆଡ଼େ ବାହାରିଥିଲା। ବେଲେ ଭାବ୍ଲି ଚିପ୍ସ କର୍ମି ବୋଲି, ଆଉ ଚିପ୍ସ ତାପରେ ନାଇଁ କରନ, ଭାଜି ଦିଅ ସୋଜ୍ ତେଲେ ବଏଲି ବେଲେ ତେଲେ ଏକା ଭାଜି ଦେମି ହେଟାକେ। ତ ଏଟାକେ ମୁଇଁ ପତଲା ପତଲା କରି ଗୋଲ୍ ଗୋଲ୍ କରି କାଟି ଦଉଛେଁ। ଆଉ ଚାଲ ଦେଖମା ଆଗ୍କେ, କାଟି କୁଟା ସାଇଲି ଇଟା ମୁଇଁ। ଆଉ ଇନ ଦେଖୁନ୍ କେତେନିଟେ କୁନ୍ଦ୍ରୁ ଆଉ ପୁଟଲ୍ କିନି ଝନେ ବିକି ଆନିଥିଲେ, ଲାମସରା କି ଦାମସରା ଯେ ମୁଇଁ ସେ ଗାଁ ନାଁ ନାଇଁ ଜାନେ। ତ ସେମାନେ କିନି ସବୁଦିନ୍ ଏନ୍ତା 8 ଦିନେ 10 ଦିନେ ଘାଏ ଆନସନ୍ ଆମର୍ ନିକେ। ତ ସେମାନେ କହେଲେ ଖରା ହଉଛେ ଗୋ, ମୁଇଁ ଘରକେ ଯିମି, ଆଉ ଇଟା ରଖି ପକ 30 ଟଙ୍କା ଥି ବଏଲେ, ତ ଆମେ ରଖି ପକାଲୁ। ତାର୍ ପରେ ଇଟା କିନି ଦେଖୁନ୍ ଲକିର୍ ସରାରତ୍ କେନ୍ତା କରୁଛେ ଯେ। ଆଉ ସେ ମାମା ପୂଜା କରି କରି ଆସ୍ଲେ କି ଇଟା କିନି ଜୁହାର୍ କରୁଥିଲେ, ବେଲେ ଯାଇକରି ତାକର୍ ଦିହେଁ ବସି ନଉଛେ। ଆଉ ଏନ୍ତା ବସି ସେ ଯାଇକରି ସେ ଦିହେଁ ତାକର୍, ବେଲେ ଆମେ ମନା କରୁଥିଲୁ ବି ନାଇଁ ମାନୁତେ, ଏଇଟା ଚାଲ୍ ଘୁଡ଼ା, ଚାଲ୍ ଘୁଡ଼ା ବଲଛେ ଲକି। ମୁଇଁ ପାଲ୍ କରି ଏଟା ଉଠ୍ ରେ ଉଠ୍ ବଏଲି, ନାଇଁ ମାନବାର୍। ତ ଏଇଟା ଦେଖୁନ୍, ହଁ, ଏଇଟା ଟିକେ ଉଠି ନେଲେ କି ଦେଖ, ଝେ କଲା ପଡ଼ଲା। କାଁ କରବ, ଲକି କେତନି ଉତ୍ପାତ୍ ହେଇଯାଉଛେ। ତ ଇନ କିନି ମୋର୍ ରନ୍ଧାବଢ଼ା ସଲାନ, ଆଉ ଏଇଟା ମୁଇଁ ଆନିଛେ ଖାଏବାର୍ ଲାଗି, ମୋର୍ ଲାଗି ଖାଏବାର୍ ଲାଗି। ଆଉ ଆଜି ଦେଖୁନ୍ କୁନ୍ଦ୍ରୁ ଭାଜିଥିଲି, କର୍ଲା ଭାଜିଥିଲି, ଆଉ ନଏଲତା ଶାଗ୍, ଦେଲ୍, ଆଉ ହେଟା କାଲିର ଝୁରି ଟିକେ ଥିଲା ବେଲେ ଭାଜି ଦେଇଥିଲି ଚଟୁଥି। ତ ମୁଇଁ ଖାଉଥିଲି ଯେନ୍ତା କି ଲକି ମୁଇଁ ବି ଖାଏମି ବଏଲା। ଲକି ଖାଇସାରିଥିଲାନ ଆକ୍ଚୁଆଲି, ଲେକିନ୍ ସେ ଦେଖଲା କିନି ତ ମୁଇଁ ବି ଖାଏମି ବଏଲା। ଆଉ ଖାସ୍ ଇନ କିନି କୁନ୍ଦ୍ରୁ ଭଜା ଲାଗି ଖାଇ ଆଇଛେ। କୁନ୍ଦ୍ରୁ ଭଜା ତାହାକେ ଭଲ୍ ଲାଗଲା ଆଜି। ତ ମୁଇଁ ତାହାକେ ଏଟା ଗେଲ କରି କରି ଖୁଏଇ ନଉଛେଁ। ଟିକେ ପରେ ତାହାକେ ଗେଲ୍ ଦେଇଥିଲି ବେଲେ ହେଥିର୍ ଲାଗି ଗେଲ କରି ନଉଛେଁ। କାଁ କରି ଗେଲ୍ ଦେଇଥିଲି ଯେ ଖରାଥି ବୁଲି ଯାଉଛେ ବୋଲିକରି ଗେଲ୍ ଦେଇଥିଲି, ପିଟିଥିଲି ତାହାକେ। ବେଲେ ଏଟା ମୁଇଁ ତାହାକେ ଖୁଏଇ ନଉଛେଁ ଫେରି ଦେଲ୍ ଭାତ୍ ସାନି ସାନି। ଆଉ ସେ କୁନ୍ଦ୍ରୁ ଭଜା ଲାଗି ଆକ୍ଚୁଆଲି ଖାଇ ଆଇଛେ। ଆଉ କୁନ୍ଦ୍ରୁ ଭଜା ସବୁ ଖାଇ ଖୁଆ ସାରଲା କି ଏଟା ପଲାବା, ତ ମୁଇଁ ବି ଖାଇନେସି। ଆଉ କିନି ଇ ଶାଗ୍ ବି ଦେଇଛନ୍ ହେମାନେ, ଯେ କୁନ୍ଦ୍ରୁ ଆଉ ପୁଟଲ୍ ଯେନ୍ ଆନିଥିଲେ, ତ ଶାଗ୍ ଟିକେ ପିତା ପିତା ଲାଗୁଥିଲା, ଭଲ୍ ଲାଗୁଥିଲା ଲେକିନ୍। ଆଉ ନଏଲତା ଶାଗ୍ ତ ପିତା ପିତା ଟିକେ କରସି ଯେ, ଇଟା ଟିକେ ଜହ ପିତା କରୁଥିଲା, କର୍ଲା ପାଲ୍ କରି ହେତେ ପିତା ନାଇଁ କରିଥେଇ। ତ ମୁଇଁ ତାକେ ଖୁଏଇନେସି। ଆଉ ଆଜି କିନି କେତେ ଗରମ୍ ଲାଗୁଥିଲା, ଆଉ ଗରମ୍ଟା ତ ସବୁଦିନ୍ ହିଁ ଲାଗୁଛେ, ଯେବେ ପାଏନ୍ ପୁନା ଟିକେ ବର୍ଷିବା ବେଲେ ଭଲ୍ ଲାଗ୍ବା। ଆଉ ଆମର୍ ଲକିକେ କିନି ଖାନା ପିନା ଥି ତାହାକେ କିଛି ସେଟା କରି ନାଇଁ ହୁଏ, ତାହାକେ ସବୁ ଦେବ, ଯାଣା ଦେଲେ ବି କିନି ବୋତ୍ ହେଇ ଖାଏସି। ତାହାକେ ଖାଲି ମୋବାଇଲ୍ ଦରକାର୍। ମୋବାଇଲ୍ ଦେଖୁଥିବା ବେଲେ ସେ କିନି ଯେନ୍ତା ତୁନ୍ ଯାଣା ବି ଭାତ୍ ହଉ, ସେ ପୁରା ବୋତ୍ ହେଇକରି ଖାଏସି। ତ ଏଟା ମୁଇଁ ଖୁଏଇ ଖୁଆ ନେଲି ତାହାକେ। ଆଉ ଇନ ଟାଇମ୍ ହଉଥିଲା 5:30। ଏଟା ମୋର୍ ଆଇଶାଶ୍ କାଣା ମତେ କହୁଛନ୍ କିନି ଇଟା କଟା ଗଛଟେ ବାଟେ ବାଟେ ହେଇଛେ, ଘିଚି ଘୁଚା ନେଲେ ହେତା କାଣା ବୋଲି କହୁଛନ୍। ତ ମୁଇଁ ତାକର୍ କଥାକେ ଶୁନ୍ଲି ଆର୍ ଏଟା ସେମାନେ ଦେଖଲେ କି ଏନ୍ତା ମତେ କହେସନ୍। ଆଉ ଇଟା ଦେଖୁନ୍ ମୋର୍ କାକି ଶାଶ୍ଟେ, ଆମର୍ ଇ ଘର୍ ପାଖେ ଆନ୍ ରହେସନ୍ ବେଲେ ସେମାନେ ଚାଲି ଯିବାର୍ ଲାଗି ବାହାରିଥିଲେ, ଆଉ ମୁଇଁ ବି ଟିକେ ଇଟା ବାହାରିଛେଁ। ଟିକେ ଧୁକା ଧୁକି ଦଉଥିଲା ବାହାରେ, ଭଲ୍ ଲାଗୁଥିଲା ବେଲେ। ତାର୍ ପରେ ସେମାନେ କିନି ଗଲେ ଚାଲି କଲେଜ୍ ଆଡ଼କେ, ଆଉ ମୁଇଁ ଇଟା ଯାଉଛେଁ ବାରି ଆଡ଼କେ। ଯାଏସିଁ ବାରି ଆଡ଼ୁ ହେଲେ ବୁଲି ବୁଲା କରି ଆସ୍ମି ବଏଲି, ତ ଯାଇଛେଁ ଇଟା ବାରି ଆଡ଼କେ। ଆର୍ ଇନ କିନି ମୋର୍ ଶାଶ୍ ଆଉ ମୋର୍ ବଡ଼ମା କରି ପାଏନ୍ ପୁନା ଦେଇ ସାରିଥିଲେ ନ। ଆର୍ ଇନ ଦେଖୁନ୍ କାଲିକା ଫୁଟ୍ବା ଯେ ଗୁଲାପ୍ ଫୁଲ୍ କେତେଟେ କହଁଡ଼ ଧରିଛେ। ଆଉ କଁଠା ତ ସର୍ ସର୍ ଅଛେ ଗୁଲାପ୍ ଫୁଲ୍ ଥି। ଆଉ ଇ ଫୁଲ୍ କିନି ଭଲ୍ ଲାଗ୍ସି, ଲେକିନ୍ କାଁ କରବ, ଜଲ୍ଦି ଝଡ଼ି ଯାଏସି। ଆଉ ଇ ଫୁଲ୍ ଦେଖୁନ୍, ମନ୍ଦାର୍ ଫୁଲ୍ କେଲକା ଫୁଟ୍ବା, ଆଉ ଇ ଫୁଲ୍ କେଡ଼େ କେଡ଼େ ହେଇ ଫୁଟ୍ସି, ଭଲ୍ ଦିସ୍ସି, ପୁରା ଲାଲ୍ ଜର୍ ଜର୍ ଦିଶୁଥିବା। ଆର୍ ହେ ଫୁଲ୍ କା ତୁଲି ନାଇଁ ହୁଏ। ଆଉ କିନି ଇନ ଆମର୍ ହଲ୍ଦି ଗଛ୍ ମାନେ କିନି ଆକ୍ରିଲାନ। ଏଟା ପରହୁର୍ କା ଜଗେଇଥିନୁ, ପରହୁର୍ କା ଆଉ ଏସୁର୍ କା ଏଟାକେ କୁଡ଼ମୁ, ବର୍ଷିଟେ ଜଗାସନ୍ ପରେ ହଲ୍ଦି ଗଛ୍। ଆଉ ଇଟା ଦେଖୁନ୍ ମୁନଗା ଶାଗ୍ କେତେଟେ ପାଆଁଲିଲାନ ଯେ ପାଏନ୍ ବର୍ଷିଲା କି, ଆଉ କେତେ ଉପରେ ହେଇଛେ, କେନ୍ ତୁଲବ, ଏ ଗଛ୍ କେ ଚଢ଼ି ନାଇଁ ହୁଏ କି କିଛି ନାଇଁ। ଆର୍ ଦେଖୁନ୍ ଇ ଗଛ୍ ଟା ଲେକିନ୍ ଆଡ଼୍ ହେଇଛେ, ଧୁକା ଗଡ୍ଡି ଆସ୍ବା ବେଲେ କିନି ଗଛ୍ ଟା ଢଲି ଯାଇପାରେ। ଦେଖୁନ୍ ପୁରା ଆଡ଼୍ ହେଇଛେ। ଆଉ ଇଟା କିନି ସେ ବଡ଼ମା କେ ସେ କଟେଇ ବଏଲେ। ମୋର୍ ଭିଡିଓ ଏତେ ଥିଲା, ଆପଣମାନଙ୍କୁ କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟରେ କହେବେ। ହଁ, ଆଉ ଲାଇକ୍ ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ତ ବାଏ।